ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଜି ଆମର ଘରେ ପୁଷ୍ପୁନି ସ୍ପେଶାଲ୍ ମଟନ୍ ତରକାରୀ ହଉଛେ। ତ ମଟନ୍ରେ ଇଟା ପକାବାର୍ ଲାଗି ଆଲୁ ଫ୍ରାଏ କରା ଚାଲିଛେ, ଆଉ ପ୍ରେସର୍ରେ ମଟନ୍କେ ମୁଇଁ ସବୁ ଗୁଟା ମସଲା ଦେଇକରି ସିଝାବାର୍ ଲାଗି ରଖିଦେଇଛେଁ, ଆଉ ଇଟା ମସଲା ବି ମୋର୍ ରେଡ଼ି ହେଇଯାଇଛେ। ଆଉ ମତେ ମଟନ୍ରେ ଟିକେ ଆଲୁ ପଡ଼ଲେ ବହୁତ ବଢ଼ିଆ ଲାଗ୍ସି, ତ ବେଲେ ହେଥିର୍ ଲାଗି ମଟନ୍ରେ ପକାବାର୍ ଲାଗି ମୁଇଁ ଇଟା ଆଲୁକେ ଫ୍ରାଏ କରିଛେଁ। ଆଉ ପ୍ରେସର୍ରେ ସବୁ ଯେତ୍କି ମାନେ ଗୁଟା ମସଲା ଥିସି, ଡାଲଚିନି, ଲବଙ୍ଗ, ଇଲାଇଚି, ବଡ଼ ଇଲାଇଚି, ତେଜପତର ଦେଇକରି, ସେଥିରେ ନୁନ୍ ଆଉ ହଲ୍ଦି ଦେଇକରି ମୁଇଁ ସେଟାକେ ଛଅଟା ସିଟି ତକ୍ ସିଝବାର୍ ଲାଗି ଦେଇ ଦେଇଛେଁ। ଏଇଟା ଦେଖୁନ୍, କଢ଼େଇରେ ତେଲ୍ ଗରମ ହେଇଗଲା ମୋର୍, ଜିରା ପକେଇଛେଁ। ସେଥିରେ ଆମେ ଇହାଦେ ପିଆଜକେ ପକାମା। ମୁଇଁ ତିନିଟା ବଡ଼ ସାଇଜ୍ର ପିଆଜ କାଟିକରି ସେଥିରେ ପକଉଛେଁ। ଆଉ ସେଟାକେ ଟିକେ ଲାଇଟ୍ ବ୍ରାଉନ୍ କଲର୍ ହେବାର୍ ତକ୍ ଆମେ ଭାଜ୍ମା ଭଲସେ। ମଟନ୍ରେ ଯେତ୍କି ପିଆଜ ଦେଲେ ସେତ୍କି ମାନେ ତାର୍ ଟେଷ୍ଟ ଆଏସି ବୋଲିକରି ମତେ ହେନ୍ତା ଲାଗ୍ସି। ଆପଣମାନଙ୍କର କେନ୍ତା ଏକ୍ସପିରିଏନ୍ସ ଅଛି ଯେ ସିଓର କହେବେ। ଆଉ ଆଜି ତ ପୁଷ୍ପୁନି ଲାଗି ବହୁତ କିଛି ଆଇଟମ୍ ହେଇଥିବା, ବାକି ଇଟା ଆମେ ତ ବହୁତ କମ୍ କମ୍ କରିଛୁଁ, ବେଶୀ ବି ନାଇଁ। ମଟନ୍ କରିଛୁଁ, ଆଉ ଆଗ୍କେ ବି ବହୁତ ଜିନିଷ୍ ଅଛେ, ଦେଖିବେ। ଏଟା ଦେଖୁନ୍, ପୁରା ପିଆଜ ଫ୍ରାଏ ହେଇଗଲା ବାଦ ମୁଇଁ ଯେନ୍ ମସଲା ଗ୍ରାଇଣ୍ଡିଙ୍ଗ କରିକି ରଖିଥିଲି, କିଛି ନାଇଁ, ସେ ଘରୋଇ ମସଲା ଏ ସବୁ, ସେଇ ଧନିଆ, ଜିରା, ଅଦା, ଲେସୁନ୍, ପିଆଜ, ଶୁଖା ମିର୍ଚାକେ ଦେଇକରି ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇଥିଲି। ସେଟା ପିଆଜ ମୋର୍ ଭାଜି ହେଲା ବାଦ ମୁଇଁ ସେଥିରେ ଇ ମସଲାଟା ପକେଇକରି ଏଟା କଷୁଛେଁ। ସେଥିରେ ନମକ, ହଲ୍ଦି ଆଉ ମିର୍ଚା ପାଉଡ଼ର, ଯେତେ ଦେବାର କଥା ସେତେ ଦେଇକରି ତାକେ ଇହାଦେ କଷବାର୍ ଲାଗି ଛାଡ଼ି ଦଉଛେଁ। ତାପରେ ମୋର୍ ମଟନ୍ ସିଝି ଯାଇଥିଲା, ସେଇ ମଟନ୍କେ ନେଇକରି ଇହାଦେ ମସଲା କଷି ହେଲା ବାଦ ମୁଇଁ ସେଥିରେ ପକେଇଦେଲି। ଆଉ ଇହାଦେ ତାକେ ଘାଟମା, ଭଲସେ କଷା ହେବାର୍ ତକ୍ କଷମା ପୁରା। ବହୁତ ବଢ଼ିଆ ସ୍ମେଲ୍ ଆସୁଥିଲା। ଆପଣମାନେ ନିଜେ ଟ୍ରାଏ କରିଥିବେ, କଲେ ଜାନବେ ଯେ କେନ୍ତା ମାନେ ସ୍ମେଲ୍ ଆସୁଥିସି। ବହୁତ ବଢ଼ିଆ ସ୍ମେଲ୍ ହଉଥିଲା, ସମସ୍ତଙ୍କୁ ତ ବହୁତ ପସନ୍ଦ ଆସଲା। ଆଶା କରୁଛେଁ ଆପଣମାନଙ୍କୁ ବି ଭିଡ଼ିଓଟା ବହୁତ ଭଲ୍ ଲାଗ୍ବା। ଆଉ ଦେଖୁନ୍, ଆମର୍ ମଟନ୍ କଷାଟା ତ ଏଇଟା କଷି ହଉଛେ। ଏବେ ଯେନ୍ ଆଲୁଟା ଫ୍ରାଏ କରିଥିଲି, ସେଥିରେ ମୁଇଁ ପକେଇଦେମି। ଆଲୁଟା ବି ଯେତ୍କି ସିଝବାର୍ କଥା ଫ୍ରାଏ ଟାଇମ୍ରେ ସିଝି ଯାଇଛେ, ଆଉ ବାକିଟା ଯେତ୍କି ନାଇଁ ରହିଥିବା, ରେଷ୍ଟଟା ଇନ ସିଝିଯିବା। ତ ଏଟାକେ ଢାକିଦେମା ଟିକେ ଭଲସେ, ଟିକେ କଷା ହେବାର୍ ତକ୍। ତ ଆମେ ଇଟା ନୂଆ ଜାଗାରେ ଅଛୁଁ, ବଲାଙ୍ଗୀରରେ ସିଫ୍ଟ କରିଛୁ, ନୂଆ ଜାଗା। ତ ତାର୍ ଭ୍ୟୁ ଟିକେ ଇଟା ମୋର୍ ହଜବେଣ୍ଡ ଯାଇକରି ଇଟା ଆମର୍ ବଲାଙ୍ଗୀରର ମହାଲକ୍ଷ୍ମୀ ନଗରରେ ଘର ଭଡ଼ା ଆମେ ନେଇକି ଇଟା ରହୁଛୁଁ। ତ ଇତାର ଛାତ ଉପରକେ ଯଦି ଯିବେ ବୋଇଲେ ବହୁତ ବଢ଼ିଆ ଭ୍ୟୁ ପୁରା ଦିଶୁଛେ, ପ୍ରାୟ ବଲାଙ୍ଗୀରର ବହୁତ ଜାଗା ଦିଶୁଛେ। ଦେଖୁନ୍, ଇଟା ଆମର ମହାଲକ୍ଷ୍ମୀ ନଗର ଡେଣ୍ଟିଷ୍ଟ କଲୋନୀ ଯେନ୍ ଅଛେ, ଏହି ରାସ୍ତାରେ ଇଟା ଅଛେ। ଇନୁ ଆପଣ ଦେଖିପାରବେ, ରେଲୱେ ଷ୍ଟେସନ ବି ଦିଶସି ଇନୁ। ରେଲୱେ ଷ୍ଟେସନର ଆମର ଯେନ୍ ଫ୍ଲାଗଟା ଯେନ୍ ଅଛେ, ସେ ଫ୍ଲାଗଟା ଦିଶୁଥିସି। ଆଉ ଇ ସାଇଡ଼ରୁ ଆପଣ, ଇଟା ତ ବାଜଲିଆ ପାଗ କରିଛେ ଯେ ନେଇ ଦିଶବାର୍ କେ ଟିକେ ଭଲସେ। ଆଉ ଭଲସେ ଯଦି ଦେଖି ଯଦି ପାରବେ ବୋଇଲେ ଆମର ଯେନ୍ ମଟଖାଇ ଯେନ୍ ଅଛେ, ପର୍ବତଟା ଯେନ୍ ଅଛେ, ସେଇ ପର୍ବତଟା ଦିଶୁଥିସି। ଆଉ ଇଟା ଦେଖୁନ୍, ଆମର କାର ବି ପାର୍କିଂ ହେଇଛେ। ଆକ୍ଚୁଆଲି ଇ ତଲେ ପାର୍କିଂର ଲାଗି ଆକ୍ଚୁଆଲି ସୁବିଧା ନାଇଁନ, ତ ହେଥିର୍ ଲାଗି ପାର୍କିଂର ଲାଗି ରଖା ହେଇଛେ। ଆକ୍ଚୁଆଲି ଘର୍ ତଲେ ଆକ୍ଚୁଆଲି ମାନେ ପାର୍କିଂର ଆକ୍ଚୁଆଲି ସୁବିଧା ନାଇଁନ, ତ ହେଥିର୍ ଲାଗି ହେଟା ରାସ୍ତାଟା ଅଛେ, ରାସ୍ତାର ସାଇଡ଼ରେ ରଖିଦେଲେ ଆରାମସେ ବି ଗାଡ଼ି ମଟର ଜାନା ଆସନା କରିହେସି, ତ କିଛି ଏନ୍ତା ପ୍ରୋବ୍ଲେମ୍ ବି ନାଇଁ ହୁଏ। ଆଉ ଆପଣ ଭଲସେ ଟିକେ ଧ୍ୟାନ କରିକରି ଦେଖୁନ୍, ମୁଇଁ ଆଙ୍ଗ୍ଠି ଲମଉଛେଁ, ଯଦି ଦେଖିବେ ବୋଇଲେ ହେଟା ସେ ମଟଖାଇ ପାହାଡ଼ଟା। ଆଉ ଆକ୍ଚୁଆଲି କହେସନ୍ ଆମର୍ ବଲାଙ୍ଗୀରଟା ଗୋଟେ ପୁରୁଣା ଐତିହ୍ୟ ଜାଗାଟେ, ବହୁତ ପୁରୁଣା ସିଟିଟେ। ଆଉ ଆକ୍ଚୁଆଲି ଲାଗ୍ସି ବି, ବଲାଙ୍ଗୀରରେ ଫିଲ୍ ବି ହେସି। ବଲାଙ୍ଗୀରକେ ଯେବେ ବି ଆପଣ ଯଦି ଆସବେ ବୋଇଲେ ଆପଣଙ୍କୁ ଫିଲ୍ ବି ହେସି ଯେ ନାଇଁ ଗୋଟେ ଅଛେ, ଗୋଟେ ଜାଗା ଗୋଟେ ଏନ୍ତା ଅଛେ, ଯେନେ କି ମାନେ ଆଇଲେ କି ଯେନ୍ତା ଘରର୍ ଲେଖେନ୍ ପୁରାପୁରି ଫିଲ୍ ହେସି। ଆଉ ଇଟା ଛାତ ଉପରୁ ଇଟା ସବୁ ଭ୍ୟୁ ମାନେ ଇଟା ଅଛେ। ପ୍ରାୟ ବଲାଙ୍ଗୀରର ଜଣାଶୁଣା ଜାଗା ମାନେ ପ୍ରାୟ ଦେଖା ଯାଉଥିସି ବାହାରୁ। ଆଉ ଚାଲୁନ୍ ଏବେ ଆମର୍ ଡାଇରେକ୍ଟ ସିଧା ତଲକେ ଉତରିକରି ଆମର୍ ଘରର୍ କିଛିଟା ଭ୍ୟୁ ଗୁଟେ ଦେଖମା। ଆଉ ବହୁତଟେ ଜାଗା ଆମର୍ ବଲାଙ୍ଗୀରରେ ଅଛେ, ଆକ୍ଚୁଆଲି ମାନେ ବୁଲବାର୍ ଜାଗା ମାନେ ଅଛେ, ଯେନ୍ ଯେନ୍ ଜାଗା ମାନକୁ ଯାଇକରି ଆକ୍ଚୁଆଲି ଯାଇକରି ଥରେ ହେଲେ ଆଟଲିଷ୍ଟ ସେ ଜାଗା ମାନକୁ ଯାଇକରି ବୁଲବାର୍ କଥା। ବହୁତଟେ ଏନ୍ତା ଜାଗାର ଅଛେ, ଯେନ୍ ଜାଗା ମାନକୁ ବହୁତ ଇଗ୍ନୋର ବି କରାହଉଛେ। ଟିକେ ଆମର୍ ଟୁରିଜିମର ଲାଗି ଟିକେ ଯଦି ବଢ଼ାବା ଯଦି ଦେତେ ବେଲେ ବହୁତ ସପୋର୍ଟ ମିଲତା। ତ ଦେଖୁନ୍, ଇଟା ସିଢ଼ିରେ ଉତରି ସାରିଲା ପରେ ଇଟା ହଉଛେ ଆମର୍ ଘରର ଏଣ୍ଟ୍ରି ଗେଟ୍ଟା ଇଟା। ତାପରେ ଏଣ୍ଟ୍ରି ଗେଟ୍, ଇଟା ଗୋଟେ ଏଣ୍ଟ୍ରି ଗେଟ୍ଟେ ଅଛେ, ଆଉ ଇଟା ବ୍ୟାକ୍ ସାଇଡ୍ ଆଡ଼ୁ ଇଟା ଗୋଟେ ରାସ୍ତାଟେ ଅଛେ। ଇଟା ଆମର୍ ଦେଖୁନ୍, ତଲକେ ଇଟା ଅଛେ। ବ୍ୟାକ୍ ସାଇଡ୍ ଆଡ଼ୁ ଇଟା ଯେନ୍ ରାସ୍ତାଟେ ଯେନ୍ ଅଛେ, ଇଟା ସାଇଡ୍ ହେଇକି ଆପଣ ଏନ୍ତି ଯିବେ। ଇଟା ବେଲକୋନି ଟାଇପ୍‌ର ଅଛେ, ବେଲକୋନି ଟାଇପ୍‌ର। ଆପଣ ଇଟା ଡାଇରେକ୍ଟ ସିଆଡ଼ୁ ବି ଯାଇପାରବେ, ଇଆଡ଼ୁ ବି ଯାଇପାରବେ। ତାପରେ ଦେଖୁନ୍, ଆକ୍ଚୁଆଲି ଆପଣଙ୍କୁ ଦେଖଉଥିଲି ହେତେବେଲେ ଆମର୍ ଗାଡ଼ିଟା ହେନେ ରଖିଛୁଁ ବୋଲିକି, ତ ଆମର୍ ଗାଡ଼ିଟା ହେଟା ରଖା ହେଇଛେ। ଆଉ ଆକ୍ଚୁଆଲି ପାର୍କିଂର ଲାଗି ଆକ୍ଚୁଆଲି ଜାଗା ନିନ ତଲେ, ଆମର୍ ଇ ତଲେ ହିଁ ଜାଗା ନିନ, ତ ହେନେ ସାଇଡ଼୍‌ରେ ରଖା ହେଇସି। ତ ଚାଲୁନ୍ ଏବେ ଘରକେ ଯିମା, ଦେଖମା ମଟନ୍‌ର କେନ୍ କେନ୍ କେତେ ଦୂର ତକ୍ କାଣା ପ୍ରୋସେସିଂ ହେଲାନ ଯେ। ଆଉ ଘରକେ ଆସିଥିବେ ଗୁଟେ ବହୁତ ଦିନ ପରେ, ଆଉ ମଟନ୍ ଟିକେ ନି ଖାଇଲେ ଟିକେ ଭଲ୍ ନି ଲାଗେ। ତ ଇଟା ଆମର୍ ଇ ସାଇଡ଼୍‌ରେ ଏଟା ଯେନ୍ ଏଣ୍ଟ୍ରି ଯେନ୍ କଲା, ହେଟା ସାଇଡ଼୍‌ରେ ଏଟା ଗୁଟେ ବାଥରୁମ୍ ଗୁଟେ ଅଛେ। ଆଉ ଇଟା ଆମର୍ ଘରର୍ ଭିତରଟା, ଇଟା ମହାପ୍ରଭୁ ଏରିଆ ଜାଗାଟା। ଆଉ ଇ ମହାପ୍ରଭୁ ଏରିଆକେ ଲାଗିକରି ଇଟା ଗୁଟେ ବେଡରୁମ୍ ଗୁଟେ ଅଛେ। ଆଉ ଏବେ ଏବେ ନୂଆ ନୂଆ ଆମେ ସିଫ୍ଟ କରିଛୁଁ, ତ ବହୁତ କିଛି କିଛି ସାମାନ ପତର ନୁହେଁ ଆଣୁ। ଏବେ ଦେଖୁନ୍, ଇଟା ଆମର୍ ରନ୍ଧା ଘରରେ ଆମର୍ ମ୍ୟାଡ଼ାମ୍ ଘରେ ରାନ୍ଧୁଛନ୍ ଇଟା। ତ ଚାଲୁନ୍ ତାକର୍ନୁ ଶୁନମା କେତେ ଦୂର ତକ୍ କେତେ କାଣା ପ୍ରୋସେସିଂଟା କଲେନ ଯେ ଖାଇବାରଟା। ଆକ୍ଚୁଆଲି ଶିକାର ଝୋଲ୍ ଯେନ୍ ନି କହେସନ୍ କେଁ, ସେଟା ହିଁ ଖାଇବାର ଆକ୍ଚୁଆଲି ମଜା ହିଁ ଅଲଗା ଗୁଟେ ପ୍ରକାର ଥିସି। ତ ଚାଲୁନ୍ ତାକର୍ନୁ ଶୁଣମା କେତେ କେତେ ଦୂର ତକ୍ କାଣା କାଣା କଲେନ ଯେ। ହଁ, ତ ଆମର୍ ମଟନ୍‌ଟା ଦେଖୁନ୍ କେନ୍ତା ପୁରା ରେଡ଼ି ହେଇଯାଇଛେ, ବହୁତ ଡେଲିସିୟସ୍ ହେଇଛେ। ଆଶା କରୁଛେଁ ଆପଣମାନଙ୍କୁ ବି ବହୁତ ଭଲ୍ ଲାଗିଥିବା ଭିଡ଼ିଓଟା। ଆଉ ନୂଆ ଜାଗା ତ ସବୁ ଜିନିଷ୍ ନୂଆ ନୂଆ କରବାର୍ ଲାଗି ବହୁତ ଏକ୍ସାଇଟମେଣ୍ଟ ଥିସି ମନ୍ ଭିତରେ। ତ ଇଟା ଫାର୍ଷ୍ଟ ଟାଇମ୍ କରି କରି ମଟନ୍ ଇନ ରନ୍ଧା ହଉଛେ। ତ ଦେଖୁନ୍ କେନ୍ତା ଲାଗଲା ଯେ। ଏବେ ଆମରଟା ତରକାରୀଟା ରେଡ଼ି ହେଇଗଲା, ତ ସେଥିରେ ଧନିଆ ପତର ଦେଇକରି ଆମର ଗାର୍ନିସିଂ ଚାଲଲା। ତାର ଇଟା ଗୁଟେ ମୁଇଁ ଭେଜିଟେବୁଲ୍ ଚିପ୍ସ ବନଉଛେଁ, ସବୁ ମାନେ ବାଇଗନ୍, ଆଲୁ ଆଉ ଫୁଲକୋବିକେ ଦେଇକରି ସେଥିରେ ଅଦା ଲେସୁନ୍ ଟିକେ ଛେଚି କରି, ବେଶୀ କିଛି ନାଇଁ କରବାର୍, ଖାଲି ହଲ୍ଦି ପାଉଡ଼ର, ମିର୍ଚା ପାଉଡ଼ର ଆଉ ନମକ୍ ଦେଇକରି, ଆଉ ଚାଉଲ୍ ଅଟାଟା ଯେନ୍ ଥିସି, ଚାଉଲ୍ ଗୁଣ୍ଡଟା, ସେଟା ରେଡ଼ି କରି କରି ରଖିଥିସି, ସେଟା ପକେଇ କରି ଆମେ ଇହାଦେ ଚିପ୍ସ ଛାନ୍ମା। ବହୁତ ବଢ଼ିଆ ଥିଲା। ଆଉ କିଛି ନାଇଁ, ମଟନ୍ ହେଇଥିଲେ ତ କିଛି ଅଲଗା ଜିନିଷ୍ ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗେ, ବଟ୍ ଆମେ ଟିକେ କରିଦେଇଥିଲୁ ଆଉ ମୁଡ଼୍‌ଟା ହେଲା ଆଉ କରିଦେଲୁ ଆଉ। ତ ଦେଖୁନ୍, ଇଟା ମୋର୍ ଚିପ୍ସ ଲାଗି ମୁଇଁ ଇଟା ସବୁ ରେଡ଼ି କରୁଛେଁ। ଇଟା ଛୋଟ୍‌ଟେ କଢ଼େଇଟେ ରଖିଛେଁ, ସେଥିରେ ମୁଇଁ ଇଟା ତେଲ୍ ଗରମ କରି କରି ଇଟା ସବୁକେ ରେଡ଼ି କରିଦେମି, ତାର୍ ବାଦ୍ ସେଥିରେ ଛାନିଦେମି। ଆପଣମାନେ ବି ଟିକେ କରି କରି ଦେଖୁନ୍। ଇଟା ତ ମାନେ ହଉଥିବା ସବୁଦିନ, ମାନେ ସମସ୍ତଙ୍କର ଘରେ ପ୍ରାୟ ଏଇ ଚିପ୍ସଟା ହଉଥିସି, ତ ନୂଆ କିଛି ନାଇଁ ସେ। ବାକି ପୁଷ୍ପୁନି ଦିନ ଏଇ ସବୁ ଜିନିଷ୍ ଗୁଟେ ହେଲେ ଗୁଟେ ମଜା ଲାଗ୍ସି। ଖିରି ବି ହେଇଥିଲା, ଖିରି ବି ଖାଇଲୁ, ସବୁ ଖାଇଲୁ। ଆଉ ଇଟା ଲଞ୍ଚ ଟାଇମ୍‌ର ଇଟା ସବୁ ପ୍ରିପାରେସନ୍ ଚାଲିଛେ। ଆପଣମାନେ ବି କାଣା କାଣା କଲେ ଯେ ପୁଷ୍ପୁନିରେ, ଆମକୁ ସିଓର କମେଣ୍ଟ କରି କରି ବତାବେ। ଆଉ ଆମର୍ ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗୁଛେ ଯେ ସିଓର ଜନାବେ। ଆଉ କେହି ନୂଆ ଥିବେ ବୋଲେ ସବସ୍କ୍ରାଇବ୍ କରବେ, ଚ୍ୟାନେଲ୍‌କେ ଲାଇକ୍ କରବେ, ସେୟାର କରବେ। ଆଉ ଆପଣମାନଙ୍କର ସପୋର୍ଟର ଆମକୁ ବହୁତ ମାନେ ଦରକାର ଅଛେ। ୱିଦାଉଟ୍ ଆପଣଙ୍କର ସପୋର୍ଟ ଆମେ ମାନେ ତ କିଛି ଆଗକେ ବଢ଼ି ନାଇଁ ପାରୁ। ଆଉ ଆପଣମାନେ କମେଣ୍ଟ କରିକି ବତାବେ ଆମେ କେନ୍ତା କାଣା ଭୁଲ୍ କରୁଛୁଁ କି କାଣା ଠିକ୍ କରୁଛୁଁ, ସବୁ ଜିନିଷ୍ ଆପଣ କହେବେ ବୋଲେ ଜାନମୁ। ଦେଖୁନ୍, ଆମର ମଟନ୍ କଷାଟା ପୁରା ରେଡ଼ି ହେଇଗଲା। ଏବେ ଏଟାକେ ଭଲସେ କଷିକରି, ମାନେ କଷାଟା ଆଜ୍ଞାକୁ ଟିକେ ଦେଲି, ସେ ଖାଇଲେ, ସେ କହିଲେ ବହୁତ ଟେଷ୍ଟି ହେଇଛେ ବୋଲିକରି। ଏଦେ ନିଜେ ବି ଦେଖୁନ୍, ଆସିକରି ସେ ରହି ନାଇଁ ପାରଲେ, ମଟନ୍‌ର ସ୍ମେଲ୍‌ରେ ପଲେଇ ଆସିଲେ ପୁରା। ଆର୍ ନିଜେ ବି ଘାଣ୍ଟିକରି ଦେଖୁଛନ୍, ବଢ଼ିଆ ହେଇଛେ ବୋଲିକି କହୁଥିଲେ। ତାଙ୍କୁ ତ ବହୁତ ବଢ଼ିଆ ଲାଗଲା। ଆପଣମାନେ ବି ସିଓର ଟ୍ରାଏ କରୁନ୍, ଆଉ କେନ୍ତା ହେଲା ଯେ ମତେ କମେଣ୍ଟ କରି କରି ସିଓର କହେବେ। ଦେଖୁନ୍, ଏଥିରେ ଚାଉଲ୍ ଗୁଣ୍ଡ ପକେଇ କରି ମୁଇଁ ଏଥିରେ ପାନି ନାଇଁ ଦେଇ। ଆକ୍ଚୁଆଲି ନମକ୍ ଦେଲେ ସେଥିରେ ମାନେ ଭେଜିଟେବୁଲ୍‌ରେ ଯେତେ ପାନି ଅଂଶଟା ଥିସି ସେଟା ବାହାରି ଯାଏସି, ତ ସେଟା ଆପେ ଆପ୍ ଲାଗିଯାଏସି, ତ ପାନି ଦେବାର୍‌କେ ନାଇଁ ପଡ଼େ। ମୁଇଁ ମଟନ୍‌ରେ ବି ପାଣି ଯେତେ ଝୋଲ୍ କରବାର୍ ଥିଲା ମୁଇଁ ସେତ୍କି ଦେଇଦେଲି, ଆଉ ଏଟାକେ ଫୁଟବାର୍ ଲାଗି ଦେଇ ଦେଇଛେଁ। ତ ଦେଖୁନ୍, ଆମର୍ ଏଇନ ମଟନ୍‌ଟା ବି ପୁରା ରେଡ଼ି ହେଇଗଲାନ। ବହୁତ ବଢ଼ିଆ ସ୍ମେଲ୍ ହଉଥିଲା। ଆପଣମାନଙ୍କୁ ବି ଦେଖିକରି କେନ୍ତା ଲାଗୁଥିବା, କେନ୍ତା ଟେଷ୍ଟ ହେଇଥିବା ଯେ ଟିକେ ଗେସ୍ କରି କରି କହେବେ। ତ ଏଇଟା ତେଲ୍ ଗରମ ହେଇଗଲା, ମୋର୍ ଚିପ୍ସଟା ବି ସମସ୍ତଙ୍କୁ ଛାନିଦେମି, ତାର୍ ବାଦ୍ ଆମେ ଆମର୍‌ଟା ଲଞ୍ଚଟା ଏନ୍ଜୟ କରମୁ। ଆପଣମାନେ ବି ପୁଷ୍ପୁନିରେ କାଁ କାଣା କଲେ ଯେ ସିଓର କମେଣ୍ଟ କରି କରି ବତାବେ। ଆମର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ ଯେ ସିଓର କମେଣ୍ଟ କରି କରି କହେବେ। ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଉ ଆଗକେ ଆମେ ଆହୁରି ବହୁତ ଜିନିଷ୍ ଯେନ୍ତା କରିପାରମୁ, ସେନ୍ତା ଆପଣଙ୍କର ସପୋର୍ଟ ଉପରେ ହିଁ ଡିପେଣ୍ଡ କରୁଛେ। ତ ଆପଣମାନେ ଯେତେ ଆମକୁ ସପୋର୍ଟ କରବେ, ଆପଣମାନେ ଆମକୁ ଯେତେ ମୋଟିଭେଟ୍ କରବେ, ଆମେ ସେତ୍କି ଆଗକେ ବଢ଼ି ପାରମୁ। ଆଉ ଫାଷ୍ଟ ଫାଷ୍ଟ କରୁଛୁଁ, କିଛି ଗୁଟେ ଭୁଲ୍ ହେଇଥିବା ବୋଇଲେ ମାଫ୍ କରିଦେବେ। ଆଉ ଯେନ୍ଟା ବି ଭୁଲ୍ ହଉଛେ ସେଟା କହେବେ ବୋଇଲେ ଆମେ ସେ ଜିନିଷଟାକେ ଠିକ୍ କରମୁ। ଆଶା କରୁଛେଁ ଇ ପୁଷ୍ପୁନି ସମସ୍ତଙ୍କର ଲାଗି ବହୁତ ସାରା ଖୁସି ଆନିଥିବା। ଆଉ ସମସ୍ତେ ଭଲସେ ଖାନା ପିନା କରିଥିବେ, ସମସ୍ତେ ଫ୍ୟାମିଲି ସାଙ୍ଗେ ଟାଇମ୍ ସ୍ପେଣ୍ଡ କରିଥିବେ। ଆଉ ଇ ଭିଡ଼ିଓଟା ଯଦି ଆପଣଙ୍କୁ ଭଲ୍ ଲାଗଲା ତ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଆଉ ମୋର୍ ଚ୍ୟାନେଲ୍କେ ଦେଖୁଥିବେ। Thank you.